ମୁଣ୍ଡିଆ ମାରି ଦେ। ମୁଣ୍ଡିଆ ମାର, ମୁଣ୍ଡିଆ ମାର। ଦେଖ, କିଛି ନୁହେଁ। ହାଏ, ହାଏ କର, ହାଏ କର। ହାଏ। Hey guys, welcome back to my channel. ଇଟା ହଉଛେ ନବମୀ ଦିନର୍ ଭିଡିଓ। ଆଉ ମୁଇଁ ଯାଇଥିଲି ରେନୁ ଘରକେ। ଅନିଶା ରାକ୍ଷୀ ନି ବାନ୍ଧେଇ ତାର୍ ଭାଇମାନଙ୍କୁ, ତ ରାକ୍ଷୀ ପଠେଇଦେବି କହୁଥିଲି, କିନ୍ତୁ ମୋର୍ ଭଉଣୀମାନେ ମନା କରିଥିଲେ, ରେନୁ ସନୁ ମନା କରିଥିଲେ କି ନାଇଁ, ସେ ନିଜେ ବାନ୍ଧବା ଆସଲେ। ତ ଆମେ ଇଟା ନବମୀ ଦିନ ସବୁ ଗେଦର ହେଇଥିଲୁ ରେନୁ ଘରେ, ମାନେ ସନୁ ମା ଘରୁ ବି, ମା ଘରେ ସେ ଥିଲା, ତ ସେ ବି ଆସି ଯାଇଥିଲା। ଆଉ ମୁଇଁ ତ ପାଖେ ହିଁ ରହିସି ରେନୁ, ତ ମୁଇଁ ପଲେଇ ଯାଇଥିଲି ଅନିଶାକେ ନେଇକିନା। ତ ଇନେ ଆସ୍ଲୁ ଆଉ ତାପରେ ଏମାନଙ୍କର ରାକ୍ଷୀ ବନ୍ଧାବନ୍ଧି ଚାଲିଛେ ଏଇଟା। ତ ରାକ୍ଷୀ ତ ସେ ନିଜେ ବାନ୍ଧି ନି ପାରେ, ତ ମୁଇଁ ହିଁ ତାକେ କରେଇ ଦଉଥିଲି ଆଉ ରେନୁ ସିଆଡ଼େ ଛୋଟୁକେ କରେଇ ଦଉଥିଲା। ହେନ୍ତା ସିନା କରସନ୍। ଆ, ଆ, ଛୋଟୁ ପାଖେ। ହଁ ଲୋ, ତାର୍ ହାତ ଖାଲି ତୁଇ ଧରା ନ। ଆ, ଫୁଲ ଲଗେଇ ଦିଅ। ଫୁଲ, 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 ଫୁଲ। ଆ, ଛୋଟୁ ପାଖେ ଆ, ପାଖେ ଆ ବେଟା। ଛୁଇଁ ଦଉ, ଖାଲି ଛୁଇଁ ଦଉ। ତିନି ଜଣକେ ଏକା ସାଙ୍ଗେ ରଖବାଟା ଆଉ ଚୁପଚାପ ବସିକିରି କରାବାଟା ଏତେ ମୁସ୍କିଲ। ଆଉ ଅନିଶା ବି ଆଜିକାଲି ବହୁତ ବଦମାସ ହଉଛେ। ଆଉ ମୋ ସାନ ଭଉଣୀର ପୁଅ, ମାନେ ସେ ଛୋଟୁ, ସେ ବି ବହୁତ ବଦମାସ। ତ ଏତେ ମୁସ୍କିଲ ସେ ତାଙ୍କୁ ବସେଇଥିଲୁ ଗୁଟେ ଜାଗାରେ। ତ ଦେଖିପାରୁଥିବେ ଆପଣମାନେ, ତାଙ୍କର କିଲା ଗଗା ଚାଲି ହିଁ ଥିଲା। ଆଉ ଫ୍ରେଣ୍ଡସ୍, ଭିଡିଓ ଛାଡ଼ୁ ଛାଡ଼ୁ ଟିକେ ଲେଟ୍ ହେଇଯାଉଛେ, ତ ପ୍ଲିଜ୍ ଭିଡିଓକେ ଇଗ୍ନୋର ନି କରୁନ୍ ଆଉ ଲାଷ୍ଟ ତକ୍ ପୁରା ଦେଖୁନ୍। ଭିଡିଓ ତ ଦେଖୁଛନ୍ ଆପଣମାନେ, କିନ୍ତୁ ଲାଇକ୍ ନି କରବାର୍। ପ୍ଲିଜ୍ ଭଲ୍ ଲାଗୁଥିଲେ ଗୋଟେ ଲାଇକ୍ କରିକିରି ପଲେଇ ଯାଉନ୍। ଆଉ ଯଦି ଭଲ୍ ନି ଲାଗବାର୍ ବେଲେ ମତେ କମେଣ୍ଟରେ ବତଉନ୍ ଆଉ କିଛି ସଜେଷ୍ଟ କରୁନ୍ କି ମୁଇଁ କେନ୍ତା ଆଗକେ ମାନେ ଭଲ୍ ବନେଇ ପାରବି। ଯଦି ବୋରିଂ ଲାଗୁଛେ ମୋର୍ ଭିଡିଓ, ତ ଆପଣମାନେ ମତେ ପ୍ଲିଜ୍ ସଜେଷ୍ଟ କରୁନ୍ କି କେନ୍ତା ବନାବି, ତ କେନ୍ତା ଭଲ୍ କଣ୍ଟେଣ୍ଟ ଆନି ପାରବି, କେନ୍ ଟାଇପ୍ର କଣ୍ଟେଣ୍ଟ। ମୁଇଁ ଆପଣମାନଙ୍କୁ ବାରମ୍ବାର ପଚରଉଛେଁ, ପ୍ଲିଜ୍ ମତେ କମେଣ୍ଟ କରୁନ୍। ଆଉ ଯଦି ଭଲ୍ ଲାଗୁଥିଲେ ବି ମତେ କମେଣ୍ଟ କରୁନ୍, ଯାହାଦ୍ୱାରା ମୁଇଁ ମୋଟିଭେଟ୍ ହେବି ଆଉ ଆଗକେ ବି ଆଉ ସୁନ୍ଦର ସୁନ୍ଦର ଭିଡିଓ ନେଇକିରି ଆସବି। ଏ ଗୁଦଲୁ, ଇଆଡ଼େ ଦେଖ ବାବୁ। ଏଇଟା ସୋନୁ ମାକେ ଦେଖ ତ, ସୋନୁ ମାକେ ଦେଖ। ଏ ଗୁଲୁ, ନନ୍ଦୁ କାଣା ଦେଲା ଦେଖା। Thank you କହିଦିଅ। ତୋତେ ଚକୋଲେଟ୍ ଦେଲା ନା? ଆରେ ଦେ, ଏ ଭିଡିଓ କରୁଛ ଲୋ। ଛୋଟିକେ ଦେ, ଛୋଟି ଧର। ଏଟା ପଛା ଧର, ସୋନୁ ମା ଦଉଛେ। ଦିଏ। ଇଏ। ଇଏ। ଆଉ ଗୋଲୁ ଭାଇ? ଯା, ଗୋଲୁ ଆନବୁ, ସୋନୁକେ ମୋବାଇଲ ଦେ। ଏ ସୋନୁ ଧର। ତା ପୁରା ଫଟୋ ଉଠେଇ ଦେ ତ। ହଁ ତ। खाने का टाइम। ଧର, ଧର, ତୁଇ ଧର। ଇନେ ଦେଖୁନ୍, ତାର୍ ସାନ ଭାଇ ତାକେ ପଇସା ଦେଲା ତ ଫଟ୍ ସେ ଧରି ପକାଲା, ଆଉ ତାର୍ ଗୋଲୁ ଭାଇ ତାକେ ଡ୍ରେସ୍ ଦଉଛେ, ସେ ବିଲକୁଲ ଧରବାର୍ ହିଁ ନି, ଆଉ ଫିକି ଦଉଛେ ପଇସାକେ। ସାନ ବେଲୁ ପୁରା ଭଲ୍ ସେ ଚିହ୍ନିଛେ ସେ। ତ ଛୁଆମାନଙ୍କର ରାକ୍ଷୀ ବନ୍ଧାବନ୍ଧି ସରିଲା ପରେ ଛୁଆମାନେ ସମସ୍ତେ ଖାଇ ଦେଇଥିଲେ, ଆଉ ତାପରେ ରେନୁ ଖାଇଥିଲା। ଆଉ ମତେ ଭୋକ୍ ନି ଲାଗୁଥାଇ, ମୁଇଁ ଟିକେ ଘରୁ ଖାଇକିରି ପଲେଇଥିଲି, ତ ମତେ ଭୋକ୍ ନି ଲାଗୁଥାଇ। ସେ ମୋର୍ ଲାଗି ବନେଇ ଦେଇଥିଲା, କିନ୍ତୁ ହେଲେ ବି ସେ ମତେ ଡାକଲା ଫୋର୍ସଲି, ତ ମୁଇଁ ତାର୍ ସାଙ୍ଗେ ଟିକେ ଖାଇ ଦେଇଥିଲି। ଆଉ ତାର୍ ନବରାତ୍ର ଚାଲୁଥିଲା, ତ ସେ ଖିଚଡ଼ି, ଭଜା ଭୁଜି, ଶାଗ ଫାଗ ଏସବୁ କରିଥିଲା ସାଦା। ଆଉ ବାପା ମାଛ ଆଣି ଦେଇଥିଲେ, ସୋନୁ ନେଇକିରି ଆସିଥିଲା ତାରଟା, ତ ସେ ଆଇଁଷ ଖାଇଲା, ଆଉ ଆମେ ଦୁଇ ଜଣ ଖାଇନି ଆଇଁଷ। ତ ଖିଆପିଆ ସରିଲା ପରେ ଟିକେ ଟିକେ ଆମେ ରେଷ୍ଟ କରିଥିଲୁ। ଆଉ ଏନେ ଛୁଆମାନେ ଟିକେ ଉତ୍ପାତ ହଉଥିଲେ, ଆଉ ତାପରେ ଆମେ ଟିକେ ଟିକେ ଶୋଇ ପଡ଼ୁଥିଲୁ ତାପରେ। 2 hours later. ତ ଫ୍ରେଣ୍ଡସ୍, ତାପରେ ମୁଇଁ ଆଉ ଭିଡିଓ କରି ନି ପାରି, ମୁଇଁ ରେନୁ ଘରୁ ପଲେଇ ଆସିଲି ଡାଇରେକ୍ଟ। ଆଉ ଏଇଟା ହଉଛେ ମୋ ସାଙ୍ଗ, ମୋ କ୍ଲାସମେଟ୍, ଯେ କି ମୋ ସ୍କୁଲର ବି ଆଉ କଲେଜର ବି ସାଙ୍ଗେ। ତ ସେ ମତେ ସକାଲୁ ହିଁ ଫୋନ୍ କରିଥିଲା ଛୁଆମାନଙ୍କୁ ନେଇକିନା ଆସବାର୍ ଲାଗି, ନବରାତ୍ର ସେ କରିଥିଲା, ତ କନ୍ୟା ପୂଜନ ଲାଗି। ତ ମୁଇଁ ନେଇକିନା ଅନିଶାକେ ପଲେଇ ଆସିଥିଲି ରେନୁ ଘରୁ, ଆଉ ତାକେ ରେଡ଼ି କରିକିନା ନେଇକିନା ଆସି ଯାଇଥିଲି। ଆଉ ମୋର୍ ନଣନ୍ଦ ବି ଥିଲା, ଯେ କି ସେ ବି ଆମର୍ କ୍ଲାସମେଟ୍, ତ ସେ ତାର୍ ଛୁଆମାନଙ୍କୁ ବି ନେଇକିନା ଯାଇଥିଲୁ, ମାନେ ମୋର୍ ଭାଞ୍ଜିମାନଙ୍କୁ, ତାଙ୍କୁ ଆମେ ସମସ୍ତେ ସାଙ୍ଗେ ଯାଇଥିଲୁ। ଖାଇଦିଅ, ଖାଇଦିଅ। ଆମ୍, ହଁ, ଆ। ପଇସା ନୋ, ପଇସା ନୋ ରେ, ପଇସା ନି ନିଏ। ପଇସା ନିଅ, ଇମାଗୋ। ଉପରକେ ଦେଖଲା ନ। ଆ, ଧର, ଧର, ଧର। ଧର, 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 ଏଇଟା ଧର। ଇ ମା ଗୋ, ପଇସା। ଆଉ କେନ୍ତା ପଇସା ନୋ କହୁଥିଲି, ମା, ଚଣ୍ଡୀ ରେ। ଆଶୀର୍ବାଦ ଦେଇଦିଅ। ନିଅ। ଧର। ଚକୋଲେଟ୍ ଘିନବ। ଧରିବ କ, ଏଇଟା ଧରିବ କ। ତ ଫ୍ରେଣ୍ଡସ୍, ଏଇଟା ମୋର୍ ଭାଞ୍ଜିମାନେ ଅନ୍, ନୈନା, ସାଇନା। ଆପଣମାନେ ତ ଦେଖିଥିବେ ଲାଷ୍ଟ ଭିଡ଼ିଓରେ, ଲାଷ୍ଟ ମାନେ ମୋର୍ ବର୍ଥଡେ ବ୍ଲଗ୍ରେ ଦେଖିଥିବେ, ଦେଖିଥିଲେ। ଆଉ ଏ ମୋର୍ ନଣନ୍ଦ, ମୋର୍ ଫ୍ରେଣ୍ଡ ବି ଅଙ୍କିତା। ତ ଆମେ ସବେ ଘରକେ ରିଟର୍ନ ହେଇଯାଇଥିଲୁ। ଆଉ ଏଇଟା ହଉଛି ରାତିର ବ୍ଲଗ୍। ରାତି 9 ଉପରେ, ମାନେ 9:30 ପାଖାପାଖି ଆମେ ବାହାରି ଯାଇଥିଲୁ ପୂଜା ଦେଖବାର୍ ଲାଗି। ଆମେ ରେନୁ ଆଉ ମୁଇଁ ବସିଥିଲୁ ହଜବେଣ୍ଡ ସାଙ୍ଗେ, ଆଉ ସୋନୁ ବସିଥିଲା ତାପସ ସାଙ୍ଗେ, ଗୋଲୁ ଆଉ ଛୋଟୁକେ ନେଇକିନା। ଆଉ ମୋର୍ ନଣନ୍ଦମାନଙ୍କୁ ବି ଡାକିଥିଲୁ, ତ ସେମାନେ ଟିକେ ଲେଟ୍ରେ ବାହାରିଥିଲେ, ତ ଆମେ ବାହାରି ଯାଇଥିଲୁ। ଆଉ ପଛେ ପଛେ ସେମାନେ ବାହାରିଥିଲେ ବୋଧେ, ଆମେ ଆଉ ଭେଟି ନି ପାରିଲୁ। ସାଙ୍ଗେ ଯିମା କହିଲୁ, ତ ସେମାନେ ବାହାରି ଯାଉଥ ତମେ, ଆମର ଟିକେ ଲେଟ୍ ହେବା କହିଲେ, ତ ଆମେ ବାହାରି ଯାଇଥିଲୁ। ଆଉ ଦେଖୁନ୍, ଆଉ ଯେନ୍ମାନେ କେନୁ କେନୁ ଦେଖୁଛନ୍, ମତେ କମେଣ୍ଟ କରବେ ପ୍ଲିଜ୍। ଆଉ ଦେଖୁନ୍, ଆମର୍ ଝାରସୁଗୁଡ଼ାର ଦୁର୍ଗା ପୂଜା କେନ୍ତା ସଜା ହେଇଛେ। ଆଉ ଯେନ୍ମାନେ ଝାରସୁଗୁଡ଼ାର ଅନ୍ ତ ଦେଖି ହିଁ ଥିବେ, ଆଉ ଯେନ୍ମାନେ ନି ଦେଖିପାରି ମୋର୍ ଭିଡ଼ିଓ ଥ୍ରୁରୁ ଯଦି ଦେଖୁଛନ୍ ତ ଦେଖି ପକଉନ୍। ଆଉ ଏଇଟା ହଉଛେ ଟାଉନର ମନମୋହନ ଫିଲ୍ଡର। ତ ଇନେ ତ ଏତେ ଭିଡ଼ ଥିଲେ, ଆମେ ଗଲା ବେଲେ ତ ନି ଢୁକି, ଆଇଲା ବେଲେ ଢୁକମୁ। ତ ଆମେ ଇନୁ ଡାଇରେକ୍ଟ ପଲେଇଥିଲୁ ସରବାଲକେ। ତ ଫ୍ରେଣ୍ଡସ୍, ଆମେ କେନ୍ସି ନ ଅଟକିନି ଡାଇରେକ୍ଟ ପଲେଇ ଆସିଥିଲୁ ସରବାଲକେ। ତ ସରବାଲ ନି ବନା ହେଇଥିଲା ଭୁବନେଶ୍ୱରର ରାମ ମନ୍ଦିର। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆଉ ଏତେ ଭିଡ଼ ଥିଲେ, ଏତେ ଭିଡ଼, ଇଆଡ଼େ ସାମ୍ନାରେ ପ୍ରୋଗ୍ରାମ ବି ଚାଲିଥିଲା, ତ ବହୁତ ଭିଡ଼ ହେଇଥିଲେ, ଦେଖିପାରୁଥିବେ। ଇନେ ଏତେ ଭିଡ଼ ଥିଲେ, ଆମେ ଆଉ ଭିତରକେ ନି ଢୁକଲୁ, ବାହାରୁ ହିଁ ଦର୍ଶନ କରିକିରି ବାହାରି ଯାଇଥିଲୁ। ଆଉ ବାହାରେ ବି ବହୁତ ଭିଡ଼ ଥିଲେ, ତ ଟିକେ ଠିଆ ହେଲୁ। ଆଉ ଏତେ ଭିଡ଼ ଥିଲେ ଯେ କିଛି ପ୍ରୋଗ୍ରାମ ବି ଦେଖା ନାଇଁ ଯାଉଥାଇ, ତ ଇନୁ ଆମେ ସିଧା ବାହାରି ଯାଇଥିଲୁ। ଆଉ ଇଟା ଆମେ ଯାଉଥିଲୁ ସରବାଲର ଫାଟକ ପାର ହେଇକିରି ଆଗକେ। ଆମେ ତିନି ଜଣ, ଛୁଆମାନେ ତ ଖାଇ ପକେଇଥିଲେ, ହଜବେଣ୍ଡ ଆଉ ତାପସ ନି ଖାଇଥାଇ। ତ ବାହାରକେ ଆସ୍ମୁ ଆଉ ଆମେ କିଛି ନି ଖାଇମୁ, ଏନ୍ତା ତ ହେଇ ନି ପାରେ। ତ ଏଇ ଦୁଇ ଜଣକୁ ଆମେ କହିଥିଲୁ ଫାଷ୍ଟ ଫୁଡ୍ ଖାଇବକ, ତ ଏମାନେ ଡାଇରେକ୍ଟ ଆମକୁ ନେଇକିନା ଇନକେ ପଳେଇ ଆସିଥିଲେ। ଆଉ ତା ସାଙ୍ଗେ ସାଙ୍ଗେ ଆମେ ବି ଖାଇ ପକେଇଥିଲୁ। ତ ଆମେ ଆସିଥିଲୁ ଆଜି କେଫେ 11। ଆଉ ଦେଖୁନ୍, ଏଇଟା ଗୋଟେ ବହୁତ ବଢ଼ିଆ ଜାଗା ଏ, ଯେନ୍ଟା କି ୱେଷ୍ଟ ମେଟେରିଆଲରେ ହେଇଛେ, ମାନେ ଯେନ୍ତା ବି ଡ୍ରମ୍ ଥିସି ନା, ଯେନ୍ଟା ୱେଷ୍ଟ ହେଇଯାଇଥିସି, ସେ ସବୁରେ ନେଇକିରି ଇନେ ବନା ହେଇଛେ ଚେୟାର ଟେବୁଲ୍ ସବୁ। ତ ବହୁତ ଭଲ୍ ଲାଗଲା। ଆଉ ଗୋଟେ ଏନ୍ତା ଆଜିକାଲି ଏନ୍ତା ୟୁନିକ୍ ୟୁନିକ୍ ଜିନିଷ୍ ଦେଖିକିରି ବହୁତ ଭଲ୍ ଲାଗୁଛେ। ଆଉ ଷ୍ଟାର୍ଟରରେ ଆମେ ଅର୍ଡ଼ର କରିଥିଲୁ କ୍ରିସ୍ପି କର୍ନ, ଯେନ୍ଟା କି ବହୁତ ଟେଷ୍ଟି ଲାଗଲା, ଆମ ସମସ୍ତଙ୍କୁ ବହୁତ ଭଲ୍ ଲାଗଲା। ଆଉ ପ୍ରାଇସ୍ ବି ବେଶୀ ହାଇ ନି ଥାଇ, ମାନେ ଆଫୋର୍ଡେବଲ୍ ପ୍ରାଇସ୍ ଥିଲା। ଗୋଟେ ପ୍ଲେଟ୍ ଦେଇଛ। ଆଉ ମେନ୍ କୋର୍ସରେ ଆମେ ଅର୍ଡ଼ର କରିଥିଲୁ ପନିର ଟିକ୍କା ମସାଲା ଆଉ କୁଲଚା, ଯେନ୍ଟା କି ରେନୁ, ମୁଇଁ ଆଉ ହଜବେଣ୍ଡ ଖାଇଥିଲୁ। ଆଉ ସୋନୁ ଆଉ ତାପସ ଖାଇଥିଲେ ଚିକେନ୍ ଫ୍ରାଇଡ଼୍ ରାଇସ୍ ଆଉ ଗୋଟେ କିଛି ନେଇଥିଲେ, ମୋର୍ ମନେ ନି ପଡ଼ବାର୍। ତ ସେ ଦୁଇ ଜଣ ହେଟା ନନଭେଜ୍ ଖାଇଥିଲେ, ଆମେ ତିନି ଜଣ ଭେଜ୍ ଖାଇଥିଲୁ। ତାପରେ ଆମେ ରିଟର୍ନ ହେଇଯାଇଥିଲୁ। ତ ଦେଖୁନ୍, ଇନେ କେତେ ସୁନ୍ଦର ସଜା ହେଇଛେ। ତ ମୁଇଁ ଆପଣମାନଙ୍କୁ ଦେଖାବାର୍ ଲାଗି ଇଟା କ୍ୟାପଚର୍ କରିଦେଇଥିଲି। ତ ହେନୁ ସିଧା ଆମେ ଆସି ଯାଇଥିଲୁ ମନମୋହନ ଫିଲ୍ଡକେ। ଆଉ ହେନେ ଆପଣମାନଙ୍କୁ ଗଲାବେଲେ ଦେଖେଇଥିଲି କେତେ ଭିଡ଼ ଥିଲେ। ତ ଆସ୍ଲା ବେଲେ ଆମେ ଇନେ ଅଟକିଥିଲୁ। ଆଉ ଆଗ ମତେ ଦିଶି ଯାଇଥିଲା ଇ ଇୟରିଙ୍ଗସ୍। ତ ଇୟରିଙ୍ଗସ୍ ଦେଖିଲେ ମୁଇଁ ତ ଅଟକି ନି ପାରେ, ସବୁ ବର୍ଷ ଇନେ ବସିଥିସି। ତ ଆଗ ମୁଇଁ ଇନେ ଉତରିଥିଲି ଆଉ ଇୟରିଙ୍ଗସ୍ ଦେଖିଥିଲି ଆଉ ମୁଇଁ ନେଇଥିଲି ଗୁଟେ ଦୁଇଟା। ଯେବେ ବି ପିନ୍ଧବି ନା, ଆପଣମାନଙ୍କୁ ଦେଖେଇଦେବି। ତ ଇନେ ଭଗବାନଙ୍କର୍ ଦର୍ଶନ କରି ସାରଲା ପରେ ଆମେ ସିଧା ବାହାରି ଯାଇଥିଲୁ ଆମର୍ ମଙ୍ଗଳ ବଜାର, ଯେନ୍ଟା କି ଆମର୍ ଝାରସୁଗୁଡ଼ାର ଫେମସ୍ ଏ। ଯେନ୍ମାନେ ବି ଦେଖୁଛନ୍ ବାହାରୁ, ମୁଇଁ ତାଙ୍କୁ ବତଉଛେଁ କି ଇଟା ଆମର୍ ଫେମସ୍, ମାନେ ଯେନ୍ଟା ହେସି ଝାରସୁଗୁଡ଼ାର ଫେମସ୍ ଜାଗା ଏ ମଙ୍ଗଳ ବଜାର। ତ ଦେଖୁନ୍, ମତେ ତ କିଛି ଏତେ ଖାସ୍ ନାଇଁ ଲାଗଲା, ବଟ୍ ବାରିକିନୁ ଦେଖବେ ତ ବହୁତ ସୁନ୍ଦର ଲାଗୁଥିଲା। ହେନ୍ତା ଯଦି ପେଣ୍ଡାଲ ଦେଖବେ ନା, ଏତେ ଆପଣମାନଙ୍କୁ ଖାସ୍ ନି ଲାଗୁଥିବା, ବଟ୍ ବାରିକିନୁ ଯଦି ଆପଣମାନେ ଦେଖବେ, ବହୁତ ସୁନ୍ଦର ସଜା ହେଇଥିଲା। ଆଉ ଇନର୍ ମୂର୍ତ୍ତି ମତେ ବହୁତ ଭଲ୍ ଲାଗ୍ସି। ଆଉ ଇ ବର୍ଷ ବି ବହୁତ ସୁନ୍ଦର ଲାଗଲା, ଯେନ୍ତା ଲାଗ୍ସି କି ଦେବୀ ସତେ ପୁରା ପ୍ରକଟ ହେଇଛନ୍। ତ ଫ୍ରେଣ୍ଡସ୍, ଦୂରୁ ଯେତ୍କି ହେଲା ମୁଇଁ କ୍ୟାପଚର୍ କରବାର୍ ଲାଗି ଟ୍ରାଏ କରିଥିଲି ଭଗବାନକୁ। ତ ଦେଖୁନ୍, ଆଉ ବହୁତ ଭିଡ଼ ଥିଲେ ଆଗକେ, ତ ମୁଇଁ ଦୂରୁ ଯେତ୍କି ହେଲା କରିଛେଁ। ଆଉ ବାହାରେ ବି ବହୁତ ଭିଡ଼ ଥିଲେ, ତ ମୁଇଁ ଆଉ ଭିଡ଼ିଓ କରି ନି ପାରି। ଆଉ ଇନୁ ସିଧା ଆମେ ଘରକେ ପଲେଇ ଯାଇଥିଲୁ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, ଆଉ ବେଶୀ ଭଲ୍ ଲାଗିଥିଲେ କମେଣ୍ଟ କରିଦେବେ। Bye bye.